Happy new year. ନମସ୍କାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଉ ଆଜି ଚାଲୁନ୍ ନେମି ଆପଣମାନଙ୍କୁ ଗୁଟେ ମନ୍ଦିର ମୁଇଁ, ଯେନ୍ଟା କି ବହୁତ ହି ପ୍ରତ୍ୟକ୍ଷ ମନ୍ଦିରଟେ। ତ କଣ୍ଟିନ୍ୟୁ କରୁନ୍ ଭିଡ଼ିଓ। ଆଉ ଚାଲୁନ୍ ଯିମା, ଦେଖିବେ ଆପଣମାନେ ସେ ମନ୍ଦିର ବି। ତ ଦେଖୁନ୍, ଇଟା ଯାଉଛୁ ଆମେ ମନ୍ଦିର। ଆମର୍ ନାଡ଼ୁ, ମୁଇଁ, ମୋର୍ ଝିଅ ଆଉ ଇଏ ଆମେ ଯାଉଛୁ ଏତ୍କି ମନ୍ଦିର। ଆଉ ଟିକେ ହିଁ ରାସ୍ତାର ଭ୍ୟୁ ଦେଖେଇ ଦଉଛେ ଆପଣମାନଙ୍କୁ। ଦେଖିବେ ରାସ୍ତାର ଭ୍ୟୁ ଆଉ ତାପରେ ଯିମା ମନ୍ଦିର। ଆଉ ପୁରା ମନ୍ଦିର ଯେତ୍କି ଯାହା ହେଇଛେ ଟିକେ ଟିକେ ହିଁ କରିଦେଇଛେ, ପୁରା ତ କରି ନାଇଁ ପାରଲି, ତ ଯେତ୍କି ହେଇଛେ କରିଦେଇଛେ। ବହୁତ ହି ଭିଡ଼ ଥିଲେ। ତ ଦେଖୁନ୍ ଆପଣମାନେ, ଆଉ ଏଇଟା ଯାଉଛୁ ରାସ୍ତାରେ। ଆମର୍ ଗାଁରୁ ନା ପାଖ ହିଁ ଅଛେ ଆଉ ବହୁତ ହି ପ୍ରସିଦ୍ଧ ମନ୍ଦିର ଏଟା, ନା ଆପଣମାନେ ବୋଧେ ଶୁଣିଥିବେ। ତ କୋବେଲ ମନ୍ଦିର ଏଟା, ରାସ୍ତା ଏଟା ଦେଖୁନ୍। କୋବେଲ ମନ୍ଦିର ଯିବା ତ? କୋବେଲ ମନ୍ଦିର ଯିବା। ଏ ସିଧା যাব ତ? ହଁ, ନାଇଁ, ଏଇଟା ନୁହେଁ, ଏଇଟା ନୁହେଁ। ଆଡ଼ି ଆଡ଼କେ, ଆଡ଼କେ ଗଲା, ସିଧା ଯିବା। ମନ୍ଦିରକେ ଆଉ ଭିତରେ ମୁଇଁ କିଛି ନାଇଁ କରିନ। ତାରପରେ ଏଇଟା ମୁଇଁ ଯିମି ପାଣି ଆଣବାର୍ ଲାଗି, ତ ସେଟା ଦେଖେଇ ଦଉଛେ ଆପଣମାନଙ୍କୁ। ଆଉ ଏନ୍ତା ପାଉଚ ଉତରିକିରି ପାଣି ଆଣି ଯିବାକେ ପଡ଼୍ସି। ଆଗରୁ ନା ପାଉଚ ବି ନାଇଁ ଥାଇ, ପୁରା ଖାଲ ଖୋଲା ହେଇକିରି ଥିଲା। ଆଉ ସେଥିରେ ଯିବାକେ ପଡୁଥିଲା। ତ ଆମ ନାଡ଼ୁ ଯିମି ସାଙ୍ଗେ ବଏଲା, ଏଇଟା ମୋର୍ ସାଙ୍ଗେ ହିଁ ଯାଉଛି। ତ ଦେଖୁନ୍ କେନୁ ପାଣି ଆଣବି, କେନ୍ତା ଆଣୁଛେ ପାଣି ଯେ। ଆଉ ସବୁ ଶିବ ମନ୍ଦିର ପାଖେ ନା ଏନ୍ତା ଥିସି ପାଣିର ସୁବିଧା, କାଏଁଥିର୍ ଲାଗି ଜଳସାଇ ବି କରାହେସି ନା, ହେଥିର୍ ଲାଗି। ଆଉ ଯାଉଁ ଯିମା, ପାଣି ନେଇକିରି ଆସ୍ମା ଆଉ ପାଣି ଢାଳମା। ତ ଯାଉଛୁଁ ଇଟା ନାଡ଼ୁ ଆଉ ମୁଇଁ। ନାଡ଼ୁ କେନ୍ତା ଉତ୍ପାତ ହଉଛି, ଟିକେ ବସିଥାରେ ନାଡ଼ୁ, ମୁଇଁ ଆଇଲା ବେଲେ ତ ଇନେ ବସିଥା, କେତେ ହଇରାଣ ହେଇକିରି ପାଉଚ ଚଢ଼ବୁ ବୋଲି ତାକୁ କହୁଛେଁ ଇଟା। ତ ହଁ ବୋଲି କହେଲା, ହଁ ମା, ମୁଇଁ ବସିଥିବି, ସୁନା ହେଇକିରି ବସିଥିମି ବୋଲଛେ। ତ ବସିଥିମି ସୁନା ହେଇକିରି କହେଲା, ଆଉ ସେ ନା ବସି ଯାଇଛେ ଗୁଟେ ଜାଗାରେ, ଆଉ ମୁଇଁ ପହଞ୍ଚି ଗଲି ଇଟା ପାଣି ଆଣବାର୍ ଲାଗି। ଆଉ ଇନେ ଗାଁର ହିଁ ବହୁତ ଜଣ ଥିଲେ, ଆଉ ବାହାରୁ ବି ବହୁତ ଆସିଥିଲେ, ଆଉ ଫଟୋ ଫୁଟା ଉଠଉଥିଲେ ଇନେ ସବୁ। ଆଉ ମୁଇଁ ଯାଉଛେଁ ଇଟା ପାଣି ଆଣବାର୍ ଲାଗି, ବେଶୀ ଭିତରକେ ତ ଯାଇ ନାଇଁ ପାରେ, ବୋଇଲେ ଟିକେ ପାଖରୁ ହିଁ ଯାଇକିରି ପାଣି ଆଣୁଛେଁ। ତ ଦେଖୁନ୍, ପାଣି ଧରିକିରି ଆସ୍ଲା ବେଲେ ନା ପାଉଚ ଉଠି ଉଠି ପୁରା ଅଥା ଲାଗିଯାଏସି। ଆଉ କାଁ କର୍ମା, ଫିର୍ ବି ଆନବାର୍ କଥା ପାଣି ବେଲେ ଟିକେ ଆଣି ଆଏସି ପାଣି। ଆଉ ଏତ୍କି ପାଉଚ ଅଛି ଏଇଟା ଦେଖୁନ୍, ଏତ୍କି ପାଉଚ ଚଢ଼ିକିରି ଉପରକୁ ଉଠବାକେ ପଡ଼୍ସି। ଆଉ ଏଇଟା ପହଞ୍ଚି ଗଲୁନ, ନାଡ଼ୁ ସତେ ସୁନା ହେଇକିରି ବସିଥିଲା। ଆଉ ଏଇଟା ମନ୍ଦିରର ପଛ ପାଖଟା, ଆଗ ପାଖ ନା ମୁଇଁ କରି ନାଇଁ ପାରି, ଭଲ୍ ନାଇଁ ଲାଗଲା, ସମସ୍ତେ ଥିଲେ। ଆଉ ହେନ୍ତା ସମସ୍ତେ ଥିବେ ବେଲେ ବହୁତ ଅଡ୍ ଲାଗ୍ସି ଭିଡ଼ିଓ ବନାବାର୍ ଲାଗି। ଆଉ ଏଇଟା ପଛ ପାଖ ଟିକେ ଦେଖେଇ ଦଉଛେଁ ଆପଣମାନଙ୍କୁ। ଆଉ ଯେଭେ ଯିମି ନା, ତ ଆଜି ତ 1 ତାରିଖ ବୋଲି ବହୁତ ହି ଭିଡ଼ ଥିଲେ। ଆଉ ଦେଖୁନ୍, ଏଇଟା ମନ୍ଦିର ଭିତରଟା। ଆଉ ଇନେ ନ ତିନିଟା ମନ୍ଦିର ଅଛନ୍, ଯେନ୍ଟା କି ଦେବୀ ବୁଢ଼ୀ ଅଛନ୍, ମହାଦେବ ଅଛନ୍, ଆଉ ଅଛନ୍ ତିନିଟା ମୂର୍ତ୍ତି। ଦେଖିବେ ଆପଣମାନେ, ମୋର୍ ଦେଢ଼ଶୁରଙ୍କ ନାଁ ଯେହେତୁ ମୁଇଁ ସେଟା ନାଇଁ ଧରେ, ତ ଦେଖାମି ଆପଣମାନଙ୍କୁ, ଆପଣମାନେ ଦେଖିବେ। ଆଉ ଏଇଟା ଚାଲିଛି ପୂଜା ପାଠ ସବୁ। ଏନ୍ଜୟ କରୁନ୍ ଆପଣମାନେ ଭିଡ଼ିଓକେ, କଣ୍ଟିନ୍ୟୁ ଥାଉନ୍, ଦେଖିବେ କେନ୍ତା କାଣା ହଉଛେ ମନ୍ଦିରରେ ଯେ। ଯେତ୍କି ଯାହା ହେଇପାରିଛେ ମୁଇଁ ସେଟା ହିଁ ଦେଖେଇ ଦଉଛେଁ, ତ ଦେଖୁନ୍ ଆପଣମାନେ। ଆଉ ଏଇଟା ନା ଦେବୀ ମନ୍ଦିରଟା, ମାନେ ଇ ଦେବୀ ପୁରା ଉଭା ହେଇଛନ୍ ଖୁଡୁ ଗଛର ତଳୁ। ଆଉ ଫଟୋ ଉଠାବାର୍ ଲାଗି, ଭିଡ଼ିଓ ବନାବାର୍ ଲାଗି ମନା କଲେ, ଫିର୍ ବି ଟିକେ କରିଦେଇଥିଲି ନ ବୋଇଲେ ସେୟାର କରିଦଉଛେଁ ଆପଣମାନଙ୍କର ସାଙ୍ଗେ। ବହୁତ ହି ପ୍ରତ୍ୟକ୍ଷ ଦେବୀ ଏଇଟା। ମାନେ ବିଶ୍ୱାସ ରଖିକିରି ସବୁ ଜିନିଷ୍ କରବେ ନା, ସବୁ ସକ୍ସେସ୍ ହେଇଯାଏସି। ଆଉ ଦୀପ ଜଳା ହେସି ଇନେ, ତ ସମସ୍ତେ ମାନସିକ କରିକିରି ଦୀପ ବି ଜଳାସନ୍। ଆଉ ଦେଖୁନ୍, ଏଇଟା ତିନି ମୂର୍ତ୍ତି ଅଛନ୍, ଯେନ୍ଟା କି ମୁଇଁ ନାଁ ବି ନାଇଁ ଧରେ। ଆକ୍ଚୁଆଲି ମୋର୍ ଦେଢ଼ଶୁର ମାନଙ୍କର ନାଁ ତ ମୁଇଁ ନାଁ ହିଁ ନାଇଁ ନିଏ। ଆପଣମାନେ ଦେଖିକି ତ ଜାନି ହିଁ ପାରବେ, ତ ନାଁ ଧରବାର୍ ବି ଦରକାର କାଣା? ତ ସବୁ ମନ୍ଦିର ତ ଆପଣମାନଙ୍କୁ ଦେଖେଇଦେଲି। ମନ୍ଦିରର ବାହାରଟା ମୁଇଁ ଫିର୍ ଦୁସରା କେବେ ଗୁଟେ ଦେଖାମି ଆପଣମାନଙ୍କୁ। ଭିଡ଼ିଓ କେନ୍ତା ଲାଗୁଛେ ଯେ ମତେ ସିଓର ବତାବେ କମେଣ୍ଟରେ। ଏବେ ନା ମୁଇଁ ଆସିଗଲିନ, ଏଟା ଆସିକିରି ରାନ୍ଧୁଛେଁ। ଆଉ ଚିଙ୍ଗୁଡ଼ି ଆଣିଥିଲେ ଆଉ ମାଛ ବି ଆଣିଥିଲେ ବେଲେ ମାଛ ଛାଣିକି ରଖିଦେଇଛେଁ, ଆଉ ଚିଙ୍ଗୁଡ଼ି ବି ଛାଣିକି ରଖିଦେଇଛେଁ, ଆଉ ତାର୍ ଲାଗି ମସଲା କଷୁଛେଁ। ତ ମସଲାଟା କଷଲା ପରେ ରାନ୍ଧ୍ମି ଚିଙ୍ଗୁଡ଼ି। ଆଉ ଆପଣମାନେ ଭାବୁଥିବେ ନା ମନ୍ଦିର ଗଲା ଆଉ ଚିଙ୍ଗୁଡ଼ି ଫେର୍ ରାନ୍ଧୁଛେ ବୋଲି। କାଁ କର୍ମା, 1 ତାରିଖ ଦିନ ହେସି ନ ଟିକେ ନନଭେଜ୍ ବେଲେ, ତ ଏଇଟା କରିଦଉଛେଁ। ଆଉ ଆଣିଥିଲେ ତ କରବାକେ ହିଁ ପଡ଼ବା। ତ ଦେଖୁନ୍, ଏଇଟା ଚିଙ୍ଗୁଡ଼ି ରାନ୍ଧି ଦଉଛେଁ। ଆଉ ଚିଙ୍ଗୁଡ଼ିଟା ମୋର୍ ଝିଅର ଯେହେତୁ ଫେଭରେଟ୍, ଟିକେ ପ୍ରାୟ ଦିନ ହିଁ ଚିଙ୍ଗୁଡ଼ି ବନାସି। ମାଛଟା ହେନ୍ତା ଶୁଖା ହିଁ ଥିବା, ଖାଲି ଛାଣିକି ରଖିଦେଇଥିମି। ଏଟା ଆଉ କିଛି ନା କରେନ। ଆଉ ଏଟା ହିଁ ଖାଲି ବନେଇଦେମି। ଆଉ ଭାତ ଡାଲି ହେଇସାରିଛେ। ତ ଆଜିର ମୋର ରନ୍ଧାବଢ଼ା ଏତ୍କି। ତ ଆମେ ମନ୍ଦିରରୁ ଆସିଗଲୁ, ଆଉ ଆସିଲା ପରେ ନା ମୁଇଁ ରନ୍ଧାବଢ଼ା କରିଦେଲି, ଆଉ କଥା ଲାଗି ନା ପାରିଲି ନା, ତ ଏବେ ଆସୁଛେଁ ଟିକେ କଥା ଲାଗିଦେମି ବୋଲି। ନୂଆ ବର୍ଷ ଆପଣମାନେ କେନ୍ତା କେନ୍ତା ମନାଲେ ଯେ କହେବେ। ଆଉ ମନ୍ଦିର ଯେନ୍ଟା ତ ପୁରା ମୁଇଁ କରି ନାଇଁ ପାରି, ମାନେ ଟିକେ ଟିକେ ହିଁ କରିଦେଇଛେଁ। ବହୁତ ହି ଭିଡ଼ ଥିଲେ ବେଲେ ହେନ୍ତା ଭିଡ଼ ଜାଗାରେ କରବାର୍ ଲାଗି ବି ଭିଡ଼ିଓ ଭଲ୍ ନାଇଁ ଲାଗେ, ଆଉ ସମସ୍ତେ ଭିଡ଼ିଓରେ ଆଏବାର୍ ଲାଗି ପସନ୍ଦ ବି ନାଇଁ କରନ୍। ତ ଯାହା ଯେନ୍ତା ହେଇଛେ ଟିକେ ଟିକେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଦଉଛେଁ। ବାକି ମାନେ ଯେନ୍ ମନ୍ଦିରଟା ଆପଣମାନଙ୍କୁ ଦେଖାଲି ନା, ବହୁତ ଦୂର ଦୂରରୁ ଲୋକମାନେ ଆଏସନ୍ ଆଉ ବହୁତ ପ୍ରତ୍ୟକ୍ଷ ସେ ମନ୍ଦିର। ଆଉ ଯେନ୍ମାନେ ବି ଦେଖୁଛନ୍, ଯଦି ଆସବାର୍ ଲାଗି ଚାହେଁବେ ତ ଆସିପାରବେ। ଆଉ ସେନୁ ନା ଏନ୍ତା ନଡ଼ିଆ ବି ବସାସନ୍, ଦୀପ ବି ବସାସନ୍। ତ ଆସିକିରି ନା ଦେଖିବେ ଆପଣମାନେ। ଆଉ ମୁଇଁ ତ ଭାବୁଛେ ମାନେ ସମସ୍ତଙ୍କର ମନସ୍କାମନା ପୂର୍ଣ୍ଣ ହେସି। ଆଉ ଯେନ୍ ଦେବୀ ମନ୍ଦିରଟା ଦେଖାଲି ଆପଣମାନଙ୍କୁ ନା, ସେନେ ମାନେ ଉଭା ହେଇଛନ୍ ଦେବୀ, ସେଟା ଦେବୀ ବୁଢ଼ୀ କହୁଛନ୍, ଯେନ୍ଟା କି ଭିଡ଼ିଓ କରବାର୍ ଲାଗି ମନା ବି କଲେ, ଆଉ କରି ନାଇଁ ହେଲା। ତ ଆସଲେ ଆପଣମାନେ ଦେଖିପାରବେ। ଆଉ ଥରେ ଆସିକି ଦେଖୁନ୍ କେନ୍ତା ଲାଗ୍ବା ମନ୍ଦିରଟା ଯେ କହେବେ। ଆଉ ଯେନ୍ମାନେ ପାଖ ଆଖର ତ ଆସିପାରବେ, ଆଉ ଦୂରରୁ କେନ ଆସିପାରବେ, କିନ୍ତୁ ଆଏସନ୍ ବହୁତ ଦୂରରୁ ନା, ନାଁ ଶୁଣିଥିବେ ଆପଣମାନେ, ଖୁବେଲ ମନ୍ଦିର ବୋଲି କହେସନ୍, ନାଁ ଶୁଣିଥିବେ ଆପଣମାନେ। ତ ଆସିକିରି ଦେଖିବେ ସେ ମନ୍ଦିରଟା କେନ୍ତା ଅଛେ। ଆଉ ବହୁତ ହି ଶାନ୍ତି ପରିବେଶ ନା, ମନ୍ଦିର ପରିବେଶ ତ ବହୁତ ହି ଭଲ୍ ଲାଗ୍ସି। ତ ଆସବେ ଆପଣମାନେ, ଆଉ ଯାହାର ଯେନ୍ ମନସ୍କାମନା ନା ସେଟା ପୂର୍ଣ୍ଣ ହେସି। ତ ଆପଣମାନେ ମାନେ ଆଗରୁ ବି ଦେଖୁନ୍, ମାନେ ମାନସିକ କରିଦେବେ ଯେନ୍ଟା ହେଲେ କି ଗଲେ ମୁଇଁ କରମି, ଏଇଟା କରମି କି ସେଟା କରମି ବୋଲିକି ଯଦି ହେନ୍ତା କିଛି ଭାବିକିରି ବି ଆପଣମାନେ କରବେ ବୋଇଲେ ନା, ସକ୍ସେସ୍ ହେସି। ତ ବିଶ୍ୱାସ ରଖିକିରି କିନ୍ତୁ କରବାର୍ କଥା, ସିଓର ସକ୍ସେସ୍ ହେସି। ତ ଆପଣମାନେ କରିକିରି ଦେଖିବେ। ଦେଖା ହମା ଗୋଟେ ନୂଆ ଭିଡ଼ିଓରେ, ରହିଲି, ବାଏ ବାଏ, thank you.